Hello friend, good morning, welcome to my YouTube channel Suchitra Travel Vlog କେ ସ୍ୱାଗତ। ଆଉ ଆଜି କେନ୍ ରେସିପି ଦେମି, ସେଟା ତ ଥମ୍ବନେଲ୍ ଦେଖିକରି ଜାନି ଯାଇଥିବେ ନ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ, ମୁଇଁ ତ ଭଲ୍ ଅଛେଁ। ଆଉ ଦେଖୁନ୍, ଇଟା ଲାଲ ଭେଣ୍ଡି ଫଲିଛେ, ଯେନ୍ଟା କି ବହୁତ ସୁନ୍ଦର। ତ ଇଟା ଦେଖୁନ୍, ଆମର୍ ପାଖର୍ ଘର୍, ଯେନ୍ଟା କି ଆମର୍ କାଷ୍ଟ ଏ, ତ ମୁଇଁ ତାକର୍ ଘରକେ ପ୍ରାୟ ଯାଏସିଁ। ତ ଇଟା ଦେଖୁନ୍, କେତେ ସୁନ୍ଦର ଲାଲ ଲାଲ ଭେଣ୍ଡି ଫଲିଛେ। ତ ଇଟା ନାନୀ ତୁଲବା। ତ କେତେ ସୁନ୍ଦର ଦେଖୁନ୍, ଇଟା ଗୁଟେ କେନ୍ତା ଭେଣ୍ଡି ଯେ ଆପଣମାନେ ଦେଖିଛନ୍ କି କେନ୍ତା ଯେ କମେଣ୍ଟ ମାଧ୍ୟମରେ ନିହାତି ବତାବେ। ଆଉ ଦେଖୁନ୍, କେତେ କେତେ ବଡ଼ ବଡ଼ ହେଇଛେ। ଆଉ ଇ ଭେଣ୍ଡିଟା ତାର୍ ନାଲୁଆ ଅଂଶ ଟୋଟାଲି ନି ରହେ, ଟିକେ ବି ନି ବିଛଲେ। ଦେଖୁନ୍, କେତେ ସୁନ୍ଦର ଫୁଲ୍ ଆର୍ କେନ୍ତା ଫଲିଛେ। ଆଉ ବହୁତଟେ ଡେଙ୍ଗ୍ ହେଇଛେ, ଡେଙ୍ଗା ଯେନ୍ତି କି ତାର୍ ଫଲ୍ ମାନେ ବି ସେନ୍ତି ଡେଙ୍ଗା ଲମ୍ବା ଲମ୍ବା, ପୁରା 1 ଫୁଟ ବଏଲେ ଚଲେ ଇ ଭେଣ୍ଡିର୍ ତାର୍ ଲମ୍ବା ସାଇଜ୍। ତ ଦେଖୁନ୍, ଇଟା କେନ୍ତା ଫଲିଛେ। ଇଟା ଲାଷ୍ଟ ହେଇଗଲାନ, ଆଖରି ହେଇଗଲାନ, ମୁଇଁ ଜଗେଇଛନ୍ ବୋଲି ନି ଜାନି। ତ ଇଟା ମତେ ଡାକଲେ ଭେଣ୍ଡି ଦେବାର୍ ଲାଗି, ତ ଇଟା ମୁଇଁ ଆସଲି। ଆଉ ଦେଖୁନ୍, କେନ୍ତା ଗୁଟେ ମଣିଷ୍ ନୁ ବି କେତେ ଡେଙ୍ଗ୍ ହେଇଛେ ଯେ ସେଟା ତୁଲୁଛେ ନାନୀ ନୁ, ଦେଖିକରି ଜାଣି ପାରୁଥିବେ ଇ ଭେଣ୍ଡି ଗଛ୍। ତ ଇଟା ବହୁତ ଟେଷ୍ଟି ଲାଗ୍ସି। ଇ ଭେଣ୍ଡିକେ ତରକାରୀ ବନାଲେ ବି ହେବା। ତ ଟୋଟାଲି ନି ବିଛଲେ। ତ ଇଟା ଦେଖୁନ୍, କେତେଟେ ତୁଲଲା। ଆଉ ଦେଖୁନ୍, ତାରପରେ ଇଟା ମତେ ଦେଲା ସେ ନିନି। ତ ଇଟା ଦେଖୁନ୍, କେତେ ସାଇଜ୍ କେନ୍ତା ଦେଖୁନ୍, ଲମ୍ବା ଲମ୍ବା। ଆଉ ଇଟା କଂସି କାଂସି ହେଇଛେ ଅଧା, ତ ଇଟା ଛୋଟିଆ ଛୋଟିଆ ଅଛେ, ଦେଖୁନ୍ କେତେ ସୁନ୍ଦର। ତ ଇଟାକେ ମୁଇଁ କାଟି କୁଟା ଦେସି। ଆଉ ଦେଖୁନ୍, ଧୁଇ ଧୁଆ କରି ଟୋଟାଲି ବି ନି ବିଛଲୁଥେଇ ଇ ଭେଣ୍ଡି। ଆଉ ଖାଇଲା ବେଲେ ବି ବହୁତ ଟେଷ୍ଟ ଲାଗୁଥିଲା। ମୁଇଁ ତ ଗୁଦୁଟେ ଖେଇଦେଲି। ଦେଖୁନ୍, କାଟି କୁଟା ସାରଲା ପରେ ଇଟା ଦେଖୁନ୍, କେନ୍ ପ୍ରୋସେସରେ କାଟିଛେଁ, ସେଟା ତ ଦେଖି କରି ଜାଣି ପାରୁଥିବେ। ତାରପରେ ଦେଖୁନ୍, ଫାଇନାଲି ତେଲ୍ ଲଗେଇଦେଲି କଡ଼େଇରେ, ଆଉ ସୋରଷ ଦେଇଦେଲି, ଆଉ ଏଟାକେ ଟିକେ ଦୁଇ ପାର ମିକ୍ସ କରିଦେବାର ଅଛେ, ଯେନ୍ତା କି ସିଝି ଯିବା। ତ ଦେଖୁନ୍, ଏଟା କେତେ ସୁନ୍ଦର। ଆଉ ଇ ଭାଜି ଦେଲା ପରେ କଲରଟା ଚେଞ୍ଜ ହେଇଯାଏସି, ଲାଲ କଲର ଗୁଟେ ହ୍ୱାଇଟ କଲର ହେଇଯାଏସି। ଆଉ ଯେନ୍ଟା ଦେଖିକରି ଜାଣି ପାରୁଥିବେ, ଗୁଟେ ଶାଗୁଆ କଲରର ଭେଣି ବି ଅଛେ, ଯେନ୍ଟା ନର୍ମାଲ ଭେଣି, ସେଟା କଲର ଚେଞ୍ଜ ନାଇଁ ହୁଏ, ଯେନ୍ତି କି ହେନ୍ତି ଥିସି। କିନ୍ତୁ ଇଟା ଇ ଭେଣ୍ଡି, ଲାଲ ଭେଣ୍ଡି କଲର ଚେଞ୍ଜ ହେଇଯାଏସି। ତ ଦେଖୁନ୍, ଏଟା ଥାଲି ଢାବି ଢାବି ଏଟାକେ ଭାଜି ପକଉଛେଁ। ଆଉ କିଛି ବ୍ଲଗ୍ ଭିଡିଓ ମୁଇଁ ଦେଇ ନି ପାରବାର୍, କିଛି କାମ କବାର୍, ତ ରେସିପି ଦେଲା ଭଲିଆ ଜିନିଷ୍ ନାଇଁ ନ, ସେଥିର୍ ଲାଗି ତୁମ୍ କରି ଦେଇଛେଁ। ଆଉ ପ୍ଲିଜ୍ ଭିଡିଓ ଯଦି ଭଲ୍ ଲାଗବା ହେଲେ ଲାଇକ୍ ଗୁଟେ ନିହାତି କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ପୁରୁଣା ସମସ୍ତଙ୍କୁ କହୁଛେଁ ରିକ୍ୱେଷ୍ଟ, ସେମାନେ ସବସ୍କ୍ରାଇବ୍ କରି କରି ଅଲ୍ ବେଲ୍ ଆଇକନ୍କେ କ୍ଲିକ୍ କରିଦେବେ, ଯେତେବେଲେ ବି ମୋର୍ ନୂଆ ନୂଆ ଭିଡିଓ ଅପଲୋଡ୍ ହେଲେ ସର୍ବପ୍ରଥମେ ନୋଟିଫିକେସନ୍ ପହଞ୍ଚିଯିବା। ଏଟା ଟିକେ ଗ୍ୟାସ୍ ହାଇ ଫ୍ଲେମ୍ରେ ଜଲୁଥିଲା, ସେଥିର୍ ଲାଗି ଟିକେ ପୋଡ଼ି ପୋଡ଼ି ଯାଉଥିଲା। ଆଉ ଏଇ ଟାଇମ୍ରେ ନିନ୍ ବି କଲ୍ କଲ୍ କରୁଥିଲା, ସେଥିର୍ ଲାଗି ଲାଇଟ୍ ବି ନି ଥେ ଏଇଟା। ତ ଦେଖୁନ୍, ପୁରା ସିଝିଗଲା। ତାରପରେ ଏଇଟା ଟମାଟୋ ଦେଲି, ଆଉ ସ୍ୱାଦ ଅନୁଯାୟୀ ନୁନ୍। ତ ଏଇଟାକେ ଆଉ କିଛି ଭଲ୍ ପ୍ରୋସେସରେ ତ ରୋଷେଇ ନି କରି, ତା ଜୁତା ଖତା ଭଲିଆ କରିଦେଲି। ତଥାପି ଫିର୍ ବି ଭଲ୍ ଲାଗୁଥିଲା। ଯେନ୍ତା ରାନ୍ଧିଲେ ବି ସେ ନୁନ୍ ଏଖା ସ୍ୱାଦ କରସି। ତ ଫାଇନାଲି ହେଇଗଲା ମୋର ଭେଣ୍ଡି ଭଜା, ଦେଖୁନ୍। ତାରପରେ ଟମାଟୋ ସିଝିଲା ପରେ ମସଲା ଆଉ କାଶ୍ମୀର ଚିଲି ପାଉଡର ଟିକେ ଦେଇକରି ପାଣି ଟିକେ ଦେଇଦେଲି, ଆଉ ଶୁଖା କରି ରାନ୍ଧି ଦେଇଥିଲି ନ, ଝୁଲ ଝୁଲାନି କରି। ତ ଦେଖୁନ୍, ରେଡି ହେଇଗଲା ମୋର୍ ଲାଲ ଭେଣ୍ଡିର ତରକାରୀ। ତ ଆଉ ଗୁଟେ କଥା, ଆପଣମାନେ ଟିକେ ମତେ ସପୋର୍ଟ ନି କରବାର୍, ମୋର୍ ଭିଡିଓ ଭ୍ୟୁ ନି ଯିବାର୍। ମତେ ଲାଗ୍ସି ତେଲିଆ ମୁଣ୍ଡରେ ତେଲ ଭଲିଆ କଥା ଏ। ଯେନ୍ ମାନଙ୍କର ସବୁ କିଛି ଥିସି, ସେମାନକେ ଲୋକମାନେ ବହୁତ ସପୋର୍ଟ କରସନ୍। ଯେନ୍ତି କି କହିଲି ଆଗ, ତେଲିଆ ମୁଣ୍ଡରେ ତେଲ। ତ ସେନ୍ତି ଭଲିଆ କଥା ଏ। ମୋର୍ ତ କିଛି କମେଣ୍ଟ ଫମେଣ୍ଟ ବି ନି କରନ୍, ଗୁଟେ ଭିଡିଓ ଦେଖସନ୍। ଆରୁ କମେଣ୍ଟ ଫମେଣ୍ଟ ଟିକେ କଲେ ଖୁସ୍ ଲାଗ୍ସି, ଇ ଲୋକକେ ବି ନିଜକେ ଭିଡିଓ ଦେବାର୍ ଲାଗି ଭଲ୍ ଲାଗ୍ସି। କିଛି କମେଣ୍ଟ ନି କରବେ, ଭ୍ୟୁ ନି ଯିବା, ଦେଖବେ ନି ବେଲେ ଭଲ୍ ନି ଲାଗବାର୍। ଓ ମୁଇଁ ଦିନେ ଦିନେ ନିକେ ବହୁତ ବଡ଼ ଭିଡିଓ, ଯେନ୍ଟା କି 15 ମିନିଟ୍ର ଭିଡିଓ ବି ଦେଇଦେସି। କେଥିର୍ ଲାଗି ବେଲେ ସବୁଦିନ ମୁଇଁ ଭିଡିଓ ଦେଇ ନି ପାରେ, ହେଥିର୍ ଲାଗି ଆଡଜଷ୍ଟ ହେବାନ ବୋଲିକରି ଦେଇଦେସି ଯେ ଆପଣମାନକେ ଭଲ୍ ନାଇଁ ଲାଗେ। ତ ଫ୍ରେଣ୍ଡସ୍, ଆଉ ଟିକେ ମୋର୍ ରିକ୍ୱେଷ୍ଟ ରଖୁନ୍, ଆରୁ ନିହାତି ଟିକେ ମତେ ସପୋର୍ଟ କରୁନ୍, ଆଉ ଭିଡିଓକେ ଲାଇକ୍ କରୁନ୍। ଏଟା ମୋର୍ ରିକ୍ୱେଷ୍ଟ ହେ। ଦେଖୁନ୍, ଏଟା ନିନି, ତାର୍ ମେଟ୍ରିକ୍ ଏକ୍ଜାମ୍ ଅଛେ ଯେ ଏଟା ପଢୁଥିଲା। ତ କାଁ କରୁଛୁ ବଇଲି, ଆର୍ ମୁଇଁ ପଚରେ କରି ଟିକେ ଭିଡିଓ ବନଉଥିଲି। ତ ଫ୍ରେଣ୍ଡ, ଭିଡିଓକେ ଇନ ଏଣ୍ଡ କରସିନ, ଦେଖା ହେମା ଆର୍ ଗୁଟେ ନୂଆ ବ୍ଲଗ୍ ଭିଡିଓରେ। ସେ ତକ୍ ରହିଲି ଫ୍ରେଣ୍ଡସ୍, ଲଭ୍ you all, ଜୟ ମା ବସ୍ତ୍ରେନ୍, ବାଏ, ଟାଟା। ଏଟା ଦେଖୁନ୍, ଚାଷୀ ଲୋକର୍ କାମ କବାର୍ କେନ୍ତା ଯେ।